ସମସ୍ତଙ୍କୁ ମୋର୍ ଜୁହାର। ଆଉ ମୋର୍ ଚ୍ୟାନେଲ୍‌କେ ଆପଣମାନକେ ସ୍ୱାଗତ କରୁଛେଁ। ଆଜି ଚାଲ ବନାମା ଆମର୍ ପଶ୍ଚିମ ଓଡ଼ିଶାର ସମସ୍ତଙ୍କର ଫେଭରାଇଟ୍ କରଡି ଭଜା। ଆଉ ଏଟା ଦେଖନ୍ କରଡି। ଆଉ ଏଟା ଏବେ ତେଲ୍ ପକେଇମା କଢ଼େଇ ବସେଇକିନା। ଏଟା ତେଲ୍ 2-3 ଚାମୁଚ ତେଲ୍ ପକେଇଦେଲି। ଆଉ ଏଥିରେ ଏବେ ସୋରଷୋ ଟିକେ ପକେଇଦେମା। ଏଟା ସୋରଷୋ ପକେଇଦେଲି। ଆଉ ଏବେ ସୋରଷୋ ଫୁଟିଗଲା ପରେ ଏଟା ମିଡ଼ିୟମ୍ ସାଇଜ୍‌ର ଦୁଇଟା ପିଆଜ କାଟିକରି ରଖିଥିଲି, ଏଟାକେ ପକେଇଦେଲି। ଏବେ ଭାଜମା ଏଟାକେ। ଏଟା ଦେଖନ୍, ଭାଜି ହେଇଗଲା। ଏଟା ଭାଜି ହେଇଗଲା। ଏବେ ଭାଜି ହେଇଗଲା ପରେ ଏଥିରେ ଅଦା, ରସୁଣ ଆଉ ପିଆଜର ପେଷ୍ଟ ଏଟା ବାଟିକରି ରଖିଥିଲି, ଆଉ ଏଟା ଏଥିରେ ମିଶେଇଦେମା, ଭଲସେ ମିଶେଇଦେମା। ଏବେ ମିଶିଗଲା ପରେ ଏଥିରେ ଆମେ ଏବେ ହଳଦୀ ଗୁଣ୍ଡ 1 ଚାମଚ, ଆଉ ମିର୍ଚା ଗୁଣ୍ଡ 1 ଚାମଚ, ଆଉ ଗରମ ମସଲା, ଏଟା ଘରେ ମୁଇଁ ବନେଇଥିଲି ଗରମ ମସଲା, ଏଟା 2 ଚାମଚ ପକେଇଦେଲି। ଆଉ ଛୋଟ ଛୋଟ ଚାମଚରେ ପକେଇଛେଁ ଏଇଟା। ଏଟା ଗରମ ମସଲା ବି ମୁଇଁ ମୋର୍ ଚ୍ୟାନେଲ୍‌ରେ ଛାଡ଼ିଛେଁ, ଆପଣମାନେ ଦେଖିବେ। ଆଉ ଏଇଟା ଟିକେ ପାଣି ଦେଇଦେଲି, ମସଲା ଗୁଣ୍ଡ ଯେହେତୁ ପକେଇଥିଲି, ପାଣି ନାଇଁ ଦେଲେ ଟିକେ ପୁଡ଼ି ଯାଏସି। ଆଉ ଏଟାକେ ଏବେ ଆମେ ଢାବି ଦେମା 2 ମିନିଟ୍। 2 ମିନିଟ୍ ଖଣ୍ଡେ ଢାବି ଦେଲା ପରେ ଏଟା ଦେଖ, ତେଲ୍ ଟିକେ ଛାଡ଼ି ଆସଲା ନା। ଆଉ ତେଲ୍ ଛାଡ଼ି ଆସଲା ପରେ ଏବେ ପକେଇଦେମା ଆମେ ଏଟାକେ, ଆଲୁ ପକେଇଦେମା। ଏ ଆଲୁକେ ମୁଇଁ ତାର୍ ଛାଲି ଛଡ଼େଇ ଦେଇକରି ଛୋଟ ଛୋଟ ପିସ୍‌ରେ କାଟି ଦେଇଥିଲି। ଆପଣମାନେ ଏଟାକେ ନିଜର ପସନ୍ଦ ଅନୁସାରେ କେତେ କମ୍ ବେଶୀ ଆଲୁ ପକେଇବେ, ଆପଣମାନଙ୍କର ଯେତ୍କି ଇଚ୍ଛା ସେତ୍କି ପକେଇବେ। ଆଉ ଏ କରଡ଼ିକେ ବି ମୁଇଁ আগର ଦିନ ରାତିରେ ପାଣିରେ ପକେଇ ଦେଇଥିଲି। କାଏଁ ଯେ ବେଲେ ସେ କରଡ଼ି ସାଙ୍ଗେ ସାଙ୍ଗେ ଆଣିକରି ରାନ୍ଧଲେ ଭଲ୍ ନାଇଁ ଲାଗେ। ତ ହେଥିର୍ ଲାଗି ପାଣିରେ ପକେଇ ଦେଇଥିଲି ରାତିରେ। ଏଟା ଦୁଇ ତିନି ଥର ଧୁଇଦେଲି, ଆଉ ଏଟା ପକଉଛେଁ। ଏଟା କରଡ଼ି ପକେଇଦେଲା। ଏବେ କରଡ଼ିକେ ଭଲକିନା ମିଶେଇଦେମା। ଏଟା ଦେଖନ୍, ମିଶେଇ ଦେଉଛେଁ। ଆଉ ଆପଣମାନେ କରଡ଼ିର କାଣା କାଣା ରେସିପି କରସନ୍, ମତେ ଜଣେଇବେ କମେଣ୍ଟରେ। ଆଉ ଏଟା ଲୁନ୍ ଟିକେ ପକେଇଦେମା, ନିଜର ସ୍ୱାଦ ଅନୁସାରେ ଏଟା ନୁନ୍ ପକେଇବେ। ଆଉ ଏଟା ଟିକେ ଭଲକିନା ମିଶେଇଦେବେ। ଏଟା ଦେଖନ୍, ମିଶି ସାରିଲା ପରେ ଏଟାକେ ଆମେ 3-4 ମିନିଟ୍ ଖଣ୍ଡେ ଲୋ ଫ୍ଲେମ୍‌ରେ ଢାବି କରି ରଖିଦେମା। 3-4 ମିନିଟ୍ ଏଟା ଢାବି କରି ରଖିଦେମା। ଆଉ ଏଟା ଦେଖନ୍, ହେଇଗଲା ଏବେ 3-4 ମିନିଟ୍। ତାକେ ଆଉ ଥରେ ଭଲକିନା ମିଶେଇଦେମା, ଘାଣ୍ଟିଦେମା। ଦୁଇ ତିନି ଥର ଘାଣ୍ଟଲେ ଯାଇକରି ହେସି, ଗୋଟେ ଥରେ ତ ନେଇ ହୁଏ, ଠିକ୍ ସେ ନେଇ ମିଶିଥାଏ। ଆଉ ଏଟା ଦେଖ, ଟିକେ ଫରଲେଇକିନା ରଖିଦେଲି, କଢ଼େଇର ଚାରିଆଡ଼େ ହେଇଯିବା, ଟିକେ ଚଡ଼ଚଡ଼େଇବା ବୋଲିକିନା। ଏଟା 3-4 ମିନିଟ୍ ଆଉ ଥରେ ରଖିଦେଲି। ଆଉ ଏବେ ଦେଖନ୍, ଏଟା ହେଇଗଲା, ଆଲୁ ବି ସିଝିଗଲା, କରଡ଼ି ବି ସିଝିଗଲା, ଟିକେ ଚଡ଼ଚଡ଼ି ଗଲା। ଏବେ କରଡ଼ି ଭଜା ରେଡ଼ି ହେଇଗଲା। ଆଉ ଆପଣମାନକେ କେନ୍ତା ଲାଗଲା, ବନେଇ କରି ଖାଇବେ ଆର୍ ମତେ ଜଣାଇବେ। ଆଉ ମୋର୍ ଚ୍ୟାନେଲ୍‌କେ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରବେ କି ନାଇଁ ଭୁଲବେ। ଏବେ ଆମର୍ କରଡ଼ିଟା ରେଡ଼ି ହେଇଗଲା। ମତେ ତ ବହୁତ ଭଲ୍ ଲାଗଲା, ଆପଣମାନକେ କେନ୍ତା ଲାଗଲା ଜଣେଇବେ। Thank you.